ଆମେ ଟିକେ ଖାଲି ଦେଖି ସାରି ପଲାମା। Hello my YouTube family, welcome back my channel. ଆଜିର ବ୍ଲଗରେ ସମସ୍ତଙ୍କୁ ସ୍ୱାଗତ କରୁଛେ। ଆଶା କରୁଛେ ସମସ୍ତେ ଭଲ ଥିବେ। ଜୟ ମା ସମଲେଇ, ଜୟ ଜଗନ୍ନାଥ। କହିଦେ। ହ୍ୟାଲୋ ଗାଇସ୍, ଆମେ କାଣା କାଣା ବୋଇଲା ଯେ କିଏ ଜାନିଛେ। ଦେଖ, ୱେଦର କେନ୍ତା କୁଲ କୁଲ ଅଛେ, ଆଉ କୁଲ କୁଲ ମୌସମରେ ଆମେ ଯାଉଛୁ ଲଙ୍ଗ ଡ୍ରାଇଭରେ। ଲଙ୍ଗ ଡ୍ରାଇଭ ସାଙ୍ଗେ ବୁଲା କିନ୍ଦରା ବି ହେବା। ବାକି କେନ୍ କେ ଯାଉଛୁ ଯେ ଜାନବାର୍ କେ ହେଲେ ତ ଆଗକେ ଜୁଡ଼ି ରହବାର୍ କେ ପଡ଼ବା। ସେଥିର୍ ଲାଗି ଭିଡିଓଟା କଣ୍ଟିନ୍ୟୁ କରୁନ୍। ଆର୍ କାହିଁ ଯାଉଛୁ ଆଉ କାଣା ମସ୍ତି ଅଛେ ଆଜିର ବ୍ଲଗରେ ଯେ ଆଗକେ ଅପଡେଟ୍ ଦଉଛେ ଗାଇସ୍। ଆଉ କିଏ କିଏ ଇ ଥଣ୍ଡା ମୌସମରେ ବୁଲା କିନ୍ଦରା କରୁଛ ଯେ କମେଣ୍ଟ କରବ, ହେଲା। ଆ ଇଭା, ଲୁକି କାଁ ଯାଉଛୁ? ଦେଖ, ଆମର ଇଭାର ହେୟାର ଷ୍ଟାଇଲ ଦେଖ। ବାଲ୍ ବଢ଼ିଗଲାନ, କାଟମା ବେଲେ ବି ନାଇଁ କାଟେ ବୋଲଛେ। ଚୁଟି ହେବା ପରେ ଆମେ ଯେ ବାଲ୍ ରଖବାର୍ ଲାଗି ଇଚ୍ଛା ନାଇଁ କରବା, ଆମର ଇଭା ଯେ এবୁ ବାଲ୍ ରଖମି ବୋଲିକରି କହୁଛେ। ଦେଖ କେନ୍ତା ମସ୍ତ ମୌସମ କରିଛେ, ପୁରା କୁଲ କୁଲ। ମସ୍ତ ଟିକେ ଟିକେ ବର୍ଷା ହଉଛେ, ମସ୍ତ। 575, 575। ବାକି ଏଟା ଡେମୋ ପିସ୍ ଅଛି, ଡେମୋ ପିସ୍। ଡ୍ରେସ୍ ମାନେ ବ୍ଲାକ୍, ବ୍ଲାକ୍। ଏଟା ଭଲ ଲାଗୁଛେ, ସିମ୍ପଲେଷ୍ଟ, ବହୁତ କମ୍ ପିନ୍ଧସି। ଦେଖମା, ଦେଖ, ମୁଇଁ କେତେଟି ଆନିଛେ, ହେଲା, କେନ୍ଟା ଭଲ୍ ଲାଗ୍ବା ଯେ କହବ, ହେଲା, ମତେ ଭଲ୍ କେନ୍ଟା ଦିଶବା ଯେ। Look at this. ଦେଖ ଗାଇସ୍, କେନ୍ତା ଦିଶୁଛେ ଯେ, ଭଲ ଅଛି ନା ଲୁକ୍ଟା? ଭଲ ଲାଗୁଛେ, ଷ୍ଟାଇଲିଶ ଲୁକ୍ ଲାଗୁଛେ। ଆଉ କଲରଟା ବି ମୋର୍ ପାଖେ ନାଇଁ ନ ଆଭେଲେବୁଲ୍, ଇହାଦେ ଥିଲା, ଭଲ ଲାଗୁଛେ। କ୍ରପ୍ ଟପ୍ ଭଲିଆ ଅଛେ, ବାକି ଷ୍ଟାଇଲଟା ହ୍ୟାଣ୍ଡରେ ଅଛେ। ମତେ ଟାଇଟ୍ ଲାଗୁଛେ, ପସନ୍ଦ। ଏଥିର ନା ଆସେ ନା? ଗୋଟେ ପିସ୍ ଅଛି। ଆଉ ଟିକେ ଜଷ୍ଟ ମତେ ଦରକାର। ମୋର୍ ଛୁଆ ରହିଗଲାନ ଭିତରେ। ହାଇ କରିଦିଅ। ହ୍ୟାପି କଷ୍ଟମର ତ ତମର, ହାଁ? ଦେଖ, ଆମକୁ ବହୁତ ଚୁନା ଲଗେଇଦେଲେ। ଆମେ ଚୁନା, ବହୁତ ଚୁନା ଲାଗି ଆଜି ଟିକେ କମ୍ ବଜେଟରେ ହେଇଗଲା। ଆଉ ଆମର ସପିଂ ସରଲା। ଏଇଟା ହଉଛେ ପଞ୍ଜାବ, ହଁ, ପଞ୍ଜାବ କ୍ଲୋଥ୍ ଷ୍ଟୋର୍। ଆମର କିନା ବକା ଚାଲଲା, ଚାଲଲୁ ଆମେ ଖାନା ଖାଇବାର୍ ଲାଗି। ବାଏ, thank you ମାମା। ଇବା, ବାଏ କରେ, ବାଏ କରେ। ଆକ୍ଚୁଆଲି ଘିନା ବିକା ସରଲା, ଯେନ୍ଟା କି ମୁଇଁ ଟପ୍ ଘିନବାର୍ ଲାଗି ଯାଇଥିଲି, ଆଉ ସରଲା। ଏବେ ଯିମୁ ଖାଇବାର୍ ଲାଗି, ଯେନ୍ଟା କି ମତେ ବହୁତ ଜୋର ଭୋକ୍ ଲାଗଲାନ। ଦେଖୁନ ବି। ମତେ କହୁଛ? Okay, okay. ସରଲା ଆମର ଘିନା ବିକା, ଚାଲଲୁ ଆମେ ଖାଇବାର୍ ଲାଗି, ଯେନ୍ଟା କି ବର୍ଷା ଟିକେ ଟିକେ ହଉଛେ। ଘିନା ବିକା ସରଲାନ, ବହୁତ ଜୋର ଭୋକ୍ ଲାଗଲାନ, ଖାଇମୁ ବୋଲୁଛୁ ଯେ କିନ୍ଦ୍ରୁଛନ୍, ଗାଡ଼ି କିନ୍ଦ୍ରୁଛନ୍, ଗାଡ଼ି କିନ୍ଦ୍ରୁଛନ୍। ଆମେ ଝାରସୁଗୁଡ଼ା ନାଇଁ ଦେଖି, ଯେନ୍ଟା କି ଦେଖୁଛୁ, ରୋଡେ ଖାଲି ବୁଲୁଛୁ। ଆଉ ମତେ ବହୁତ ଜୋର ଭୋକ୍ କଲାନ। ଇବା, ତତେ ଭୋକ୍ କଲାନ? କାଣା ଖାଇବୁ? ମୁଇଁ ଚିକେନ। କାଣା ମାନୁଛେଁ, ମାନେ ମତେ ଅଥା କରିଦେଲେ ନ ଚିକେନ ମଟନ ଖାଇବାର୍ ଲାଗି। ନାଇଁ, ଆଜି ଭେଜ ଖାଏମା, ପିଓର ଭେଜ ଖାଏମା। ଚାଲୁନ୍ ଦେଖମା କେନ୍ତା ଖାନା ଖାଉଛୁ ଯେ ଆମେ। ଆଜି ଭେଜ ଖାଏମୁ ପିଲେ। ନନଭେଜ ପସନ୍ଦ ଯେ ବାକି କାଁ କର୍ମା, ଶ୍ରାବଣ ଚାଲିଛେ, ଆଉ ଗୁଟେ ୱିକ୍ ମାନବାର୍ କେ ପଡ଼ବା। ବହୁତ ଜୋର ଭୋକ ଲାଗଲା ନ। କେନ୍ ଜାଗା ଯାଉଛୁ ଆର୍ କାଣା ଖାଉଛୁ ଯେ ଦେଖୁ କେତେବେଲେ, ଆଜି ଖୁଆବେ କି କାଲକି ଯେ ଭଗବାନ ଜାନେ। ବହୁତ ଭୋକ ଲାଗୁଛି। ବହୁତ ଭୋକ ଲାଗୁଛି। ଦେଖ, ଝାରସୁଗୁଡ଼ା ରୋଡ ରାସ୍ତା ଯେ ଯେନେ ଦେଖି ପିଲେ। ରୋଡ ରାସ୍ତା ଦେଖୁଛୁ ଆମେ। ଓ ସୈୟାରା ମୁଭି ଲାଗିଛେ, କହେବାର୍ କେ ଚାହୁଁଛନ୍, ମତେ ଇସାରାରେ କହୁଛନ୍। ସେ ଟିକେ ବ୍ଲଗରେ ଆବାର୍ କେ ବେଶୀ ପସନ୍ଦ ନାଇଁ କରନ୍ ତ, ସେଥିର୍ ଲାଗି। ସୈୟାରା ମୁଭି କିଏ କିଏ ଦେଖଲନ ପିଲେ? ଆମେ ତ ଦେଖି ଯାଇଥିଲୁ, ବାକି ମତେ କନ୍ଦା ନାଇଁ ଲାଗଲା। ସବେ ବୋଇଲେ କି ଯେ ସୈୟାରା ମୁଭି ଦେଖି ଯାଉଛେ, କାନ୍ଦି କରି ଆଉଛେ ବୋଲିକରି। ବେକାର କଥା, କନ୍ଦା ରଡ଼ା କିଛି ନାଇଁନ। ଆମର୍ ଏଜ୍ ର ଲୁକ ବୋଲେ ତ, ଆଉ ଯେନ୍ ଇ ଯେନ୍ କମ୍ କମ୍ ଏଜ୍ ର ଲୁକେ କାନ୍ଦୁଥିବେ, ତାଙ୍କର ବୟଫ୍ରେଣ୍ଡ ଗର୍ଲଫ୍ରେଣ୍ଡ ଲାଗି ଯେ ରିଲେସନସିପରେ ଅଛନ୍। ଆମର୍ କାଣା ସବୁ ସମାନ ହେ, ବିହା ହେଲା ପରେ ସବୁ ସମାନ ହିଁ ଲାଗ୍ସି, କିଛି ଅଧିକା ନାଇଁ ଲାଗେ।